ଆଜି ସନ୍ଧ୍ୟା ବେଲେ ସୁଜି ଉପମା ଆର୍ ଚା ପିଇକିନା ମଜା ଆସିଗଲା। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ଆର୍ ଗୁଟେ ଫ୍ରେଶ ମିନି ବ୍ଲଗରେ। ଇଟା ସକାଲ ସକାଲ ମତେ ଭୋକ୍ ବି ଲାଗୁଥିଲା, ତ ଭାତ ଟିକେ ଇଟା ଖାଇ ଦଉଛେଁ। ଆଉ ଇଟା କାଁ କାଁ ଶାଗ ଯେ ଦେଖ ଟିକେ, ସେମି ଆଉ କାନ୍ଦୁଲ ଶାଗ। ତାପରେ ଇଟା ସନ୍ଧ୍ୟା ବେଲେ ଉପମା ବନାବାର ଲାଗି ପିଆଜ ଆଉ ଟମାଟୋକେ କାଟି ଦିଛେଁ। ଆଉ ଯେନ୍ ଜିନିଷ ବି ବନାବାର ଅଛେ ବେଲେ ମୁଇଁ ନିଜେ ବନେଇ କରି ଏକା ଖାଇସି। କାଁ ହେଲା ବେଲେ କେନକେ ଗୁଟେ ଯାଇଥିବ, ସେନ ନିଜେ ରାନ୍ଧି କରି ଖାଇବାର ଅଛେ ବେଲେ ସେନ କେନ୍ତା କରି ରାନ୍ଧି କରି ଖାଇବ? ସେଥିର୍ ଲାଗି ରାନ୍ଧବାଟା ଶିଖବାଟା ବି ଗୁଟେ ଗୁରୁତ୍ୱପୂର୍ଣ୍ଣ କଥା। ଚାଲ ଉପମା ବନେମା। ଫାର୍ଷ୍ଟ ଚୁଲି ନ କଡ଼େଇ ବସେଇ କରି ସୁଜିକେ ଲାଲ ହେବା ତକ୍ ଭାଜି ଦେଲି। ତାରପରେ ଭାଜଲା ସୁଜିକେ ଗୁଟେ ଥାଲି ନ ରଖିଦେଲି। ଫେର୍ କଡ଼େଇ ବସେଇକିନା ତେଲ ଟିକେ ଦେଇଦେଲି। ଫେର୍ ତେଲ ଗରମ ହେଲାକେ ପିଆଜକେ ଦେଇଦେଲି। ତାରପରେ ପିଆଜ ଭାଜି ହେଇ ଆସଲାକେ ଟମାଟୋକେ ପକେଇ ଦେଲି। ତାରପରେ ଟମାଟୋ ସିଝି ଗଲାକେ ହଳଦୀ ଗୁଣ୍ଡ ଟିକେ ଦେଇଦେଲି। ଆଉ ହଳଦୀ ଗୁଣ୍ଡ ଦେଇ ସାରଲାକେ ପାଣି ଟିକେ ଦେଇଦେଲି। ଫେର୍ ପାଣି ଗରମ ହେଇ ସାରଲାକେ ଭାଜଲା ସୁଜିକେ ପକେଇଦେଲି। ଫାଇନାଲି ରେଡି ହେଇଗଲା ସୁଜି ଉପମା। ତାରପରେ ବସିକିନା ଚା ସାଙ୍ଗେ ସୁଜି ଉପମା ଖାଇ ପକାସି। ଆଉ ସୁଜି ଉପମା ବଢିଆ ଲାଗୁଥିଲା। ଆଜିର୍ ଲାଗି ଏତ୍କି। ଆଉ ଆଜିର୍ ବ୍ଲଗ ଭଲ୍ ଲାଗିଥିଲେ ଲାଇକ୍, ଫଲୋ କରବାଟା ନାଇଁ ଭୁଲବେ। ରହୁଛେ, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।